ଜୁହାର, ଜୟ କିଷାନ, ଜୟ କୋଶଲ। ମୁଖ୍ୟମନ୍ତ୍ରୀଙ୍କର କଥା ପଦେ ଇହାଦେ ସାରା ପଶ୍ଚିମ ଓଡ଼ିଶାକେ ହଲେଇ କରି ରଖିଦେଇଛେ। ଯେତେବେଲେ 2 ଦିନ ଆଗରୁ ମୋହନ ଚରଣ ମାଝୀ ସୁନ୍ଦରଗଡ଼କେ ଆସିଥିଲେ, ସେନ ଗୋଟେ ତାଙ୍କର ଷ୍ଟେଟମେଣ୍ଟ ରଖିଥିଲେ କି ବହୁତ ଜଲଦି ସୁନ୍ଦରଗଡ଼କେ ଯେନ୍ ପଶ୍ଚିମ ଓଡ଼ିଶା ବିକାଶ ପରିଷଦରେ ଅଛେ, ସେଟାକେ ଉତ୍ତର ଓଡ଼ିଶା ବିକାଶ ପରିଷଦରେ ଲଗା ହେବା। ଆମେ ମାନେ ସମସ୍ତେ ଜାନିଛୁଁ, ପଶ୍ଚିମ ଓଡ଼ିଶା 10ଟା ଜିଲ୍ଲାକେ ନେଇକିନା ଗଠିତ ହେଇଛେ। ଇଟା ଆଜି ନୁହେଁ, ସେ ପୂର୍ବ କାଳରୁ ଯେତେବେଲେ ଆମେ ପଶ୍ଚିମ ଓଡ଼ିଶାର କଥା ଉଠସି, ସେତେବେଲେ 10 ଜିଲ୍ଲାର ନାଁ ଉଠସି। ଆଉ ଇଥିର୍ ଲାଗି ଆମର ସଂଗ୍ରାମୀ ଭାଇମାନେ, ବହୁତଟେ କୋଶଲ ସଂଗ୍ରାମୀ ମାନେ ବାର ବାର ଆନ୍ଦୋଳନ କରି ଆସୁଛନ୍, ବାର ବାର ଏବେ ମଧ୍ୟ ସେ ତାର ଡିମାଣ୍ଡ ଅଛେ କି ଆମକେ କୋଶଲ ରାଜ ଦରକାର। ଲେକିନ ସେମାନେ ପୁରାପୁରି ଭାବେ ତ ପହଲା ଯେତେବେଲେ ଇଲେକ୍ସନ ସରିଲା, କ୍ଲିୟର କରିଦେଇଥିଲେ କି ଆମର ଏଜେଣ୍ଡାରେ କୋଶଲ ରାଜ ନାଇଁନ। ମତେ ଯାହା ଲାଗୁଛେ ପର୍ସନାଲି, ଇଟା ଆମର ପଶ୍ଚିମ ଓଡ଼ିଶାକେ ଭାଗ ଭାଗ କରବାର ଲାଗି ଇଟା ଗୋଟେ ଉଦ୍ୟମ ଚାଲୁଛେ। ଆଜି ଉତ୍ତର ଓଡ଼ିଶା ବିକାଶ ପରିଷଦରେ ସୁନ୍ଦରଗଡ଼କେ ଜୁଡୁଛନ୍, କାଲି କଳାହାଣ୍ଡିକେ ଦକ୍ଷିଣ ଓଡ଼ିଶା ବିକାଶ ପରିଷଦରେ ଜୁଡବେ। ଯଦି ଏନ୍ତା ମନୋଭାବ ଅଛେ ନୂଆ ସରକାର, ବିଜେପି ସରକାରର, ତ ଇଟା ଗୋଟେ ଭୁଲ ଭ୍ରାନ୍ତ ଭାବନା ଅଛେ। ଆପଣମାନେ ଏବେ ବି ଜାନି ରଖୁନ୍, ପଶ୍ଚିମ ଓଡ଼ିଶା କେଭେ ବି ଅଲଗା ନୁହେଁ ହୁଏ। ଇନର ଭାଇଚାରା, ଇନର ପରମ୍ପରା, ସଂସ୍କୃତି, ଚାଲିଚଳନ, ପିନ୍ଧା ନୁଣା ସବୁଥିରୁ ଅଲଗା ଏ। ଆଉ ସବୁଥିରୁ, ଯଦି ଇନର ଗୋଟେ କଥା କହେମି, ମାନେ ଗୋଟେ ଭଲ ଭାବରେ ଅଛେ ବୋଇଲେ ଆମର ଏକତା ଅଛେ, ଆମର ଭିତରେ ଯେନ୍ ଭାଇ ବୁହେନର ପାରିବାରିକ ସମ୍ପର୍କ ଅଛେ, ଏଟା କେନ୍ସି ଅଞ୍ଚଳକେ ଯିବେ ବୋଇଲେ ଏଇ ଜିନିଷଟା ନାଇଁ ପାନ୍। ତ ଆପଣମାନେ ନାଇଁ ଭାବୁନ୍ କି ଆମେ ମାନେ ଚୁପ୍ ରହେମୁ ଆପଣଙ୍କ ଏଇ ପ୍ରସ୍ତାବକେ ନେଇକରି। ମୁଇଁ କହବାର୍ ଲାଗି ଚାହେମି କି ମୁଖ୍ୟମନ୍ତ୍ରୀ ଯେନ୍ ପଦେ କଥାଟେ କହିଛନ୍, ସେଟାକେ ସେ ଫେରସ୍ତ କରୁନ୍। ଆଉ ଆମର କୋଶଲାଞ୍ଚଳକେ ଭାଗ ଭାଗ କରବାର ଚିନ୍ତା ଆପଣମାନେ ଭୁଲି ଯାଉନ୍। ଯଦି ଆଗାମୀ ଦିନକେ ଭାଗ କରବାର ଲାଗି କିଛି ପ୍ରସ୍ତୁତି ନଉଛନ୍ ବୋଇଲେ ବହୁତ ଜୋର ଭୟାବହ ଆନ୍ଦୋଳନ ହେବା, ଆପଣମାନେ ସମସ୍ତେ ଦେଖିନେବେ। ଜୁହାର।